କୁଲୁ ଦେଲେ ଭଲ୍ ଲାଗଲା ବେଲେ ବାପା। ନାଇଁ ଯିବି ଟିକେ। ବଡ଼ ଦିଦି ଧରାଲେ ବଢ଼ିଆ ହେତା ଲେକିନ୍ ଯେ। ଜୟ ଗୁରୁ, ଜୁହାର, ଜୟ ମା ସମଲେଇ। ରିଙ୍କିସ୍ ଲାଇଫ୍ କର୍ଣ୍ଣରକେ ଆପଣମାନକୁ ସ୍ୱାଗତ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସମସ୍ତେ ଭଗବାନଙ୍କର କୃପାରୁ ଭଲ୍ ଥିବେ। ଆଉ ଆମେମାନେ ବି ଆପଣମାନଙ୍କର ଆଶୀର୍ବାଦ ଆଉ ଭଗବାନଙ୍କର କୃପାରୁ ଭଲ୍ ଅଛୁଁ। ତ 12 ବଜଲାନ ଆଉ ମୁଇଁ ଏଛେନ୍ ଇନ ରନ୍ଧାବଢ଼ା ଟିକେ କରୁଥିଲି ବେଲେ ହେଥିଲାଗି ସକାଲୁ ଆଜି ଭିଡିଓଟା କରି ନାଇଁ ପାରିନ। ସୋ ଭାବଲି କି ଏଛେନ୍ ଟିକେ ଭିଡିଓ ଟିକେ କରିଦେସି ବୋଲି। ବହୁତ ଗରମ ହଉଛେ, ଆପଣମାନଙ୍କର ଆଡ଼େ କେନ୍ତା କେନ୍ତା ଅଛେ ଯେ କମେଣ୍ଟରେ ବତାବେ। ଆଉ ମୁଇଁ ତ ଅଧା ରାନ୍ଧିନ, ଅଧା ମା କରିଛନ୍। ବେଲେ ଚାଲୁନ୍ ଦେଖାମି କାଁ କାଣା କରିଛୁଁ ଯେ। ଆଉ ମା ବୋଧେ କିଚେନ୍ରେ ମଡ଼ିଆ ବନଉଛନ୍, ବେଲେ ଆପଣମାନଙ୍କୁ ମୁଇଁ ତାର୍ ରେସିପିଟା ବତେଇଦେମି, ତାର୍ ମାନେ ମଡ଼ିଆ ଆଡ଼େ କେନ୍ତା ବନାସନ୍ ଯେ। ବାପା ଆଉ ଇଏ କରି ଯାଇଛନ୍ ବାହାର୍ ଆଡ଼େ ଟିକେ, ମୁଇଁ ରାନ୍ଧାବଢ଼ା ସବୁ ସାରି ଦେଲିନ, ଆଉ ମା ଇନ ବନଉଥିଲେ ଟିଖ୍ରି, ମଡ଼ିଆ ଟିଖ୍ରି। କେତେ ହେଇଗଲା ମା? ଏଟା କାଣା? ଥାଲି ବାନ୍ଧିବି କେଜେ? ହଁ, କର୍ମା। ହଁ, ଦଉଛେଁ, ବଡ଼ ଥାଲି ଧୁଇବି ନା? ବଡ଼ ଥାଲି, ହେନ୍ତା ଥାଲି ଆର୍ ହେନେ ଅଛି କେନା ଥିଲା। ହେଲା ତ? ଏତେ ବେଲେ ଘାଣ୍ଟିବୁ ଏଇଟା। ସିଝିଲା। ବନ୍ଦ ଅଛି। ହେ, ଅଛି, ଅଛି ରେ। ଘାଣ୍ଟି ଘାଣ୍ଟି କରି ନା? ଆପଣମାନେ ବି ଜାଣିଥିବେ, ମାନେ ଘରେ ନିଜେ ବନାଲେ ଗୁଟେ ଅଲଗା ଟେଷ୍ଟ ଲାଗ୍ସି, ଆଉ ମା ମାନେ ବନାଲେ ଅଲଗା ଟେଷ୍ଟ ଲାଗ୍ସି। ବେଲେ ମୁଇଁ ମାଙ୍କୁ କହିଲି କି ତମେ ବନ ବୋଲି। ଆଉ ମତେ କହି ବି ନି ଲାଗଲା। ମୁଇଁ କହେସି କି ଇଟା ଖାଇବାର ଅଛେ, ସେଟା ଖାଇବାର ଅଛେ ବୋଇଲେ ସେ ବିଲକୁଲ କିଛି ନି କହନ୍ କି ମାନେ ବନା ବୋଲି ବି ନି କହନ୍। ଆପଣମାନେ ଭିଡିଓରେ ବି ଦେଖିଥିବେ କି ମାନେ କେତେ କ୍ଲୋଜ୍ ଥିସନ୍ ଯେ ମୋର୍ ସାଙ୍ଗେ। ଇଟା ନି କହେବାର୍ କି ତାର୍ ମାନେ ଏତ୍କି ଇଟା ଗର୍ବ ନୁହେଁ କି ଘମଣ୍ଡ ନୁହେଁ, ବଟ୍ ଏତ୍କି ବଣ୍ଡିଙ୍ଗ ଅଛେ ମାଙ୍କର ଆଉ ମୋର୍ଟା ଯେ ମାନେ ପୁରା ନିଜର୍ ମା ଲେଖେ ମୁଇଁ କହେସିଁ କି ମା, ଇଟା ଖାଇବାର୍ ଅଛେ, ସେଟା ଖାଇବାର୍ ଅଛେ ବେଲେ କିନି ତାଙ୍କୁ ଖାଲି କହେବାର୍ଟା ବେଲେ ସେ ବନେଇ ଦେସନ୍। ମୁଇଁ ତାଙ୍କର୍ନୁ ହିଁ ଶିଖିଛେଁ ମଡ଼ିଆ ଟିଖ୍ରି ବନାବାର୍ଟା, ତାପ୍ନେ ମତେ ଶିଖେଇଥିଲେ। ବେଲେ ବଏଲେ କି ହଁ, ସେନ୍କେ ତୁଇ ଗଲେ ତୁଇ କରବୁ ନ, ଆଉ ଇନ ଅଛ ବେଲେ ମୁଇଁ କରୁଛେଁ, ତମେ ଆସିଛ ବେଲେ ମୁଇଁ କରିଦଉଛେଁ ବଏଲି। ଆଉ ଇଏ ବି ବଏଲେ ମା'ର୍ ହାତର୍ଟା ବଢ଼ିଆ ଲାଗ୍ସି, ମା ବନାବା ବୋଲି। ବେଲେ ଇଟା ବନଉଥିଲେ ନ ମା ମଡ଼ିଆ ଟିଖ୍ରି। ଇନ ସବୁଥିରୁ ପହେଲା ମା ସେ ମଡ଼ିଆକେ ଧୁଇଦେଲେ ସଫା କରି କରି, ଆଉ ଧୁଇ ସାରଲା ପରେ ମଡ଼ିଆ ବୋଲେ ମାଣ୍ଡିଆ ବି, ମାନେ ମୁଇଁ ଖାଲି ସରି, ଆମର୍ ସମ୍ବଲପୁରୀ ଥି କହି ଦଉଛେଁ, କିନ୍ତୁ ମୋର୍ କିଛି ସବସ୍କ୍ରାଇବର ଅଛନ୍, ମାନେ କଟକ ଭୁବନେଶ୍ୱର ସାଇଡ୍ର, ସେମାନେ ବୁଝି ପାରବେ। ମାଣ୍ଡିଆ ବୋଲସନ୍ ଏଟାକେ, ମାଣ୍ଡିଆ ଟିଖ୍ରି ଯେନ୍ କରସନ୍। ପେଟ୍ ବହୁତ ଥଣ୍ଡା ରହେସି ଟିଖ୍ରିରେ। ଆପଣମାନେ ବି ଯଦି କେବେ ଖାଇଥିବେ ବେଲେ ସେ ଟିକେ ଆମର୍ ପଶ୍ଚିମ ଓଡ଼ିଶା ଆଡ଼େ ଆମେ ମଡ଼ିଆ ବୋଲସୁଁ। ବେଲେ ହେନ୍ତା ନ ସେ ମଡ଼ିଆକେ ତାର୍ ମାନେ ଧୁଇଦେଲେ, ସଫା କରି କରି ଧୁଇ ସାରଲା ପରେ ଗ୍ରାଇଣ୍ଡ କରିଦେଲେ ମା। ଆଉ ଅଧା ମାନେ ଶିଲରେ ବି ବାଟସନ୍, ଶିଲପୁଆରେ ବି ବାଟସନ୍, କିନ୍ତୁ ଆଜ୍ କାଲି କିଏ ନ କି ବହୁତ କଷ୍ଟେ ପୁରା ସେଟା ମରସି, କିନ୍ତୁ ମାନେ ବହୁତ, ସେ ସୁରସୋ ଟାଇପ୍ର ବି ନୁହେଁ, ଏଟା ସୁରସୋ ଟାଇପ୍ର ଥିସି, କିନ୍ତୁ ବହୁତ କଷ୍ଟେ ମରସି। ବେଲେ ଗ୍ରାଇଣ୍ଡ କରିଦେଲି ନ ମା ପାଏନ୍ ଦେଇ ଦେଇ କରି, ଆଉ ଗ୍ରାଇଣ୍ଡ କରି ସାରଲା ପରେ ସେଟାକେ ଏନ୍ତା ଗୁଟେ ଚାଲନି ଗୁଟେ ଥି ଛାନି ଦେଲେ, ମାନେ ପାଏନ୍ ଦେଇ ଦେଇ, ପାଏନ୍ ଦେଇ ଦେଇ କରି ତିନ୍ ଥର, ଦୁଇ ତିନ୍ ଥର ଛାନଲେ ଯେନ୍ତା କି ମାନେ ତାର୍ ସେ ଖଦରଟା ଯେନ୍ ଥିସି ଯେ, ତାର୍ ଏକ୍ସଟ୍ରାଟା ସେଟା ମାନେ ସବୁ ପଲେଇ ଯାଏସି। ଆଉ ଧୁଇ କରି ସବୁ ଅଲଗେଇ ଦେଲେ ଯେନ୍ ପୁରା ପାନିଆ ଟାଇପ୍ର ହେଇଯାଏସି। ବହୁତ ପାଏନ୍ ଦେବେ, ଯେତ୍କି ପାଏନ୍ ଦେଲେ କିଛି ନି। ମଡ଼ିଆଟା ଏନ୍ତା ଯେ ମାନେ ଜଲ୍ଦି ପୁରା ସେଟା ସୋକ୍ କରି ଯାଏସି ଆଉ ପୁରା ବଢ଼ିଆ, ବହୁତ ଜଲ୍ଦି ଟିଖ୍ରିଟା ହେଇଯାଏସି। ତାପରେ ସେଟାକେ ଧୁଇ ସାରଲା ପରେ ସେ ଯେନ୍ ପାଏନ୍ ଥିଲା ସେ ଟିକେ କଢ଼େଇରେ କିଛି ନି ଦେଇ, କଢ଼େଇ ବସେଇଦେଲେ। ଆଉ କଢ଼େଇ ବସେଇ ସାରଲା ପରେ ସେ ମଡ଼ିଆର ଯେନ୍ ପାଏନ୍ଟା ଥିଲା ଧୁଇଲାଟାକେ ସେଟାକେ ଦେଇକରି ଘାଣ୍ଟିଲେ। ଆଉ ହଁ, ଇନ ଯେନ୍ ସେ ଚୋପା ଯେନ୍ ଥିସି, ମାନେ ସେ ଯେନ୍ ଏକ୍ସଟ୍ରା ଖଦରଟା ସେ ଟିକେ ପକେଇଦେଲେ, ନାହେଲେ ଗାଏମାନକୁ ଦେଲେ ବି ଗାଏମାନେ ବି ଖାଇ ଯାଏସନ୍, ମାନେ ୱେଷ୍ଟ ନି ଯାଏ ସେ ଜିନିଷଟା। ଗାଏମାନଙ୍କୁ ପରେ ଦେସନ୍, ଗାଏମାନଙ୍କର ବଢ଼ିଆ ହେନ୍ତାଟା ମାନେ ଦେବାର୍ ଲାଗି ଗାଏ ବଲଦ୍କେ। ଆଉ ଘାଣ୍ଟି କରି 10 ମିନିଟ୍ କେତେ ଘାଣ୍ଟି ଲାଗ୍ସି, ତାପରେ ଇ ଟିକେ ଥାଲିଆ ମାନଥି ସିତଲେଇ ଦେସନ୍। ଆଉ ପଛେ ସେ ଟିକେ ପିସ୍ ପିସ୍ କରିକିରି କାଟସନ୍, ମାନେ ରୁମ୍ ଟେମ୍ପରେଚର୍ ଥି ପହଲା ଛାଡ଼ିଦେବେ, ତାପରେ ଫ୍ରିଜ୍ ଥି ରଖା ହେସି। ଆଉ ଇନ ଦେଖୁନ୍, ଆଜି ଲଞ୍ଚରେ ଗୁଟେ ସ୍ପେସିଆଲ ଜିନିଷ୍ ବନିଥିଲା ଆମର୍। ସ୍ପେସିଆଲ, ହଁ, ବହୁତ ସ୍ପେସିଆଲ ଏ ଗୁଟେ ଟାଇପ୍ର ଦେଖବେ ବେଲେ, ବାକି ଦେଖଲେ କିଛି ବି ନୁହେଁ ହେନ୍ତା, କିନ୍ତୁ ଆମର୍ ଫେଭରେଟ୍ ସମକିରର୍ ଲିମ୍ଫୁଲ୍ର ଶାଗ୍ ଯେନ୍, ସରି, ଲିମ୍ଫୁଲ୍ ଯେନ୍ ରାନ୍ଧସନ୍ ଯେନ୍, ବରି, ଟମାଟର ସବୁ ଦେଇକିରି, ଇଟା ବି ମା ବନେଇଥିଲେ। ବହୁତ ବଢ଼ିଆ ବନାସନ୍ ତାପନେ, ବେଲେ କହିଲେ କି ମୁଇଁ ଆଜି ବନାମି ବୋଲି, ତାପନେ ଇଟା ବନେଇଛନ୍। ଆପଣମାନଙ୍କର ଭିତରୁ ଯଦି କିଏ କିଏ ଲିମ୍ଫୁଲ୍ ଖାଏସନ୍ ବେଲେ ମତେ କମେଣ୍ଟରେ ବତାବେ। ମୋର୍ ତ ଫେଭରେଟ୍ ଏ, ମୋର୍ ବୋଲି ନାଇଁ, ବାପାଙ୍କର, ତାଙ୍କର, ମାଙ୍କର, ସମସ୍ତଙ୍କର ଫେଭରେଟ୍ ଏ, ବହୁତ ଭଲ୍ ଲାଗ୍ସି, ହେଲ୍ଦି ଫିର୍ ଏ। ତ ତାପରେ ଇନା ବାପାଙ୍କର୍ ଲାଗି ଗୁଟେ ମିକ୍ସ ତରକାରୀ ବନେଇଥିଲି, ପନିର, ମାଖନ୍ ସବୁ ଦେଇକିରି, ପୁଟଲ ଦେଇକିରି। ଆଉ ଇନ ଦେଖୁନ୍, ଆମର୍ ସମକିରର୍ ବହୁତ ଫେଭରେଟ୍ କୁଲୁଦ୍ ଦାଲ୍। କୁଲୁଦ୍ ଦାଲ୍ ମତେ ବହୁତ ଭଲ୍ ଲାଗ୍ସି। ଆପଣମାନଙ୍କର ଭିତରୁ କାହାକେ ଭଲ୍ ଲାଗ୍ସି ଯେ କମେଣ୍ଟରେ ବତାବେ। କୁଲୁଦ୍ ଦାଲ୍ର ଟେଷ୍ଟ ହିଁ ଅଲଗା ଏ। ତାପରେ ଇନ ରଖିଥିଲେ ମା ବାସି ଥିର୍ ଟିକେ, ଖରା କରୁଛେ ବେଲେ ଯେନ୍ତା କରୁ ତାକୁ ବହୁତ ପସନ୍ଦ, ଇଏ ବି ଖାଏଲେ। ଇନ ଲିମ୍ଫୁଲ୍ ଟିକେ ଅଗଲି ଥିଲା ବେଲେ ସେ ଟିକେ ରଖିଥିଲୁ ନ କାଲ୍ କରବାର୍ ଲାଗି। ଆଉ ବାପାଙ୍କର୍ ଲାଗି ଇନ ରୁଟି ହେଇଛେ। ସେ ତ ରୁଟି ହିଁ ଖାଏବେ, ଆମେ ମାନେ ସିନା ପଖାଲ୍ ଖାଏସୁଁ। ଆଉ ଇଟା ଦେଖୁନ୍, ଘାଣ୍ଟି ସାରଲା ପରେ ଯେନ୍ ଥାଲି ଥି ବଗରେଇ ଦେଲି ଟିକିରି। ଥଣ୍ଡା ହେବା ଟିକେ। ଆଉ ଟିକେ ହାଲକା ଥଣ୍ଡା ହେବା କେଁ? ହଁ। ତାପରେ ଇନ ଦେଖୁନ୍, ସେ ଯେନ୍ ଟିକିରି ରଖିଥିଲି, ଘାଏ ବାଗିର୍ ବାହାରେ କା ଅଧା ଘଣ୍ଟା କେତେ ରଖିଦେଇଥିନୁ, ଆଉ ତାପରେ ଫ୍ରିଜ୍ ଥି ଭରିଦେଲି, କାଁ କରିକି ସନ୍ଧ୍ୟା ବେଲେ ଖାଇବାର୍ ଥିଲା। ଏନ୍ତା ଜରୁରୀ ନୁହେଁ କି ଆପଣମାନେ ଫ୍ରିଜ୍ ଥି ଭରବେ ବୋଲି। ଫ୍ରିଜ୍ ଥି ନି ରଖଲେ ହେଲେ ଯାହାନ ଫ୍ରିଜ୍ ନିନ ସେମାନେ ବି ବଢ଼ିଆ ରହେସି ଟିକିରିଟା। ସନ୍ଧ୍ୟା ଟାଇମ୍ ଥି ବି ଖାଇ ପାରବେ, ଖରାପ ନି ହୁଏ, ଆଉ ପୁରା ବଢ଼ିଆ କଟାସି ହେଲେ, ପିସ୍ ପିସ୍ କଟାସି ହେଲେ। ଆଉ ସବୁଥିରୁ ପୁରା ମେନ୍ କଥା ହେଲା କି ପେଟ୍ ବହୁତ ଥଣ୍ଡା କରସି ଟିକିରି, ମଡ଼ିଆ ଟିକିରିଟା। ଟେଷ୍ଟ ଏ, ହେଲ୍ଦି ଏ, ଫିର୍ ପେଟ୍ ଥଣ୍ଡା କରସି ବେଲେ ଦେଖୁନ୍, ଏତେ ଯଦି ବେନିଫିଟ୍ ମିଲୁଛେ ବେଲେ ତ ଯେନ୍ତା କରି ମଷ୍ଟଟା ଖାଇବାର୍ କଥା। ଆପଣମାନଙ୍କୁ ଟ୍ରାଏ କରିବେ ମଡ଼ିଆ ଟିକିରି ବନାବାର୍ ଲାଗି ଘରେ ଆଉ ଖାଇବେ ଖରା ମାସ ସ୍ପେସିଆଲି। ଖରା ମାସେ ଆମକୁ ପେଟ୍ ଥଣ୍ଡା ଦରକାର ସବୁବେଲେ। ହେଇଛେ କି ନି ଆଜି ଆମର୍ ଘରେ ପୁରା ସ୍ପେସିଆଲ ଜିନିଷ୍ ମାନ ସବୁ, ଖାନା ମାନ ପୁରା ଏନ୍ତା ବଢ଼ିଆ ଲାଗ୍ସି, ଘରେଲୁ ଖାନା ମାନ, ଘରର୍ ଯେନ୍ ଶାଗ୍ ଖାଇବେ କି କେଁଟା, କେନ୍ ଲିମ୍ଫୁଲ୍, କେନ୍ ଆମିଲା, କେନ୍ କୁଲୁଦ୍ ଦାଏଲ୍, ଏନ୍ତାଟା ମାନେ କେନ ବିଜି ଟାଇମ୍ ଥି ଖାଇ ହେସି କି କେତେବେଲେ ରାନ୍ଧି ହେସି? ଆମେ ଦୁହେଁ ସେନ ଥିସୁଁ ବେଲେ ଇଏ ଦୁଇ ଜଣଙ୍କର୍ ଲାଗି ଖାଲି କେତେ କରମି, ମୁଇଁ ହେତ୍କି ଟିକେ ଖାଇ ପାରେନି। ଇଏ ଖାଏସନ୍ ଯେ ତାପରେ ନେଇ ନିଅ ଅଫିସ୍‌କେ ହେନ୍ତାଟା ବେଶୀ ବେଶୀ କରି। ବେଲେ ଘରକେ ଆଇଲେ ପ୍ରାୟ ହେନ୍ତା କରସୁଁ। ଯେତ୍କି ବେଲେ ଆମେ ସଭେ ଘରେ ଥିଲୁ ବେଲେ ସବୁବେଲେ ମା ଏନ୍ତାଟା କରନ୍। ଆଉ ସେ ଯେଭେ ଥିଲେ କିନି ଆମିଲା ମା କରବେ, କୁଲୁଦ୍ ଦାଏଲ୍ ମା କରବେ, ଯେନ୍ତା ନୂଆ ନୂଆ ଜିନିଷ୍ ମାନ କିନି ମା କରସନ୍। ମୁଇଁ ବି କରି ଜାନସି, ଟିକେ ଟିକେ ଶିଖଲି ନ ଏଥର, କିନ୍ତୁ ତାଙ୍କର୍ ଟେଷ୍ଟ ପୁରା ଅଲଗା ଏ, ମା ମାନଙ୍କର୍ ଟା ଯାହା ନି କହେଲେ ହେଲେ। ଆପଣ ମାନଙ୍କର୍ ଭିତରୁ କେନ୍ କେନ୍ ମାନେ ସେ ଲିମ୍ଫୁଲ୍ ଖାଏସନ୍ ଯେ କମେଣ୍ଟରେ ବତାବେ। ଆମେ ତ ଖାଏସୁଁ ଯେନ୍ ବର୍ଷେ 2-3 ଦିନ ଯେନ୍ତା କରି ହଉ, ଖରା ମାସେ ସେଟା ଫୁଲ୍ ଫୁଟ୍ସି। ବେଲେ ଇଟା ରଖିଥିଲେ ମା, ଆନି କହିଥିଲେ ଜଣକୁ ପଇସା ଦେଇକରି। ବେଲେ ଆମେ ହେଟା ନି ଆସିଥେଇ ବେଲେ ନି ରାନ୍ଧଥେଇ ନ, ମା ବାପା ତ ଖାଅନି, ମା ଏକଲା କେତେ ଖାଏବେ, ଆସ୍ଲେ ସମଗ୍ର ଲାଗି ରାନ୍ଧିମି ବୋଲି ଅଟକିଥିଲେ। ବରି, ବାଇଗଣ୍, ଟମାଟର୍ ଦେଇକିରି ରାନ୍ଧସନ୍, କେତେ ଟେଷ୍ଟ ଲାଗ୍ସି ପୁରା ଲିମ୍ଫୁର ଟେଷ୍ଟ। ଗୁଟେ ଗୁଟେ ଏରିଆରେ ନି ବି ଜାନିଥାନ୍ କି ଲିମ୍ଫୁଲ୍‌ଟା କାଏଁଟା ଏ ଯେ, ଜଣେ ଜଣେ ନି ବି ଖାଅନ୍। କିନ୍ତୁ ଆମର୍ ସମ୍ବଲପୁରିଆ ମାନେ ତ ପ୍ରାୟ ଜାନିଥିବେ ଲେଖେନ୍ ଲାଗ୍ସି ମତେ, ସମସ୍ତେ ଖାଏସନ୍। ବେଲେ କମେଣ୍ଟରେ ବତାବେ, ଆପଣମାନଙ୍କର ଭିତରୁ ଯଦି କିଏ କିଏ ମାନେ ଖାଇଲେନ, କିଏ କିଏ ନୁହେଁ ଖାଅନ୍ ଯେ। ଖରା ମାସ ତ ଆସ୍ଲାନ, ଏଛେନ୍ ଯେନ୍ତା କରି ସବୁଆଡ଼େ ଲିମ୍ଫୁଲ୍ ଫୁଟିଥିବା ଆଉ ସମସ୍ତେ ଖାଇ ବି ଥିବେନ। ସୋ ଆଜିର ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଆଜିର ଭିଡିଓ ଯଦି ଆପଣମାନଙ୍କୁ ପସନ୍ଦ ଆସିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ ଆଉ ସେୟାର କରବାର ନାଇଁ ଭୁଲବେ, ତାକି ବାକି ମାନେ ବି ଦେଖିପାରବେ। ଯେନ୍ ମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ, ଫ୍ରି ଆଏ। ପାଖେ ଥିବା ବେଲ୍ ଆଇକନ୍‌କେ ହିଟ୍ କରିଦେବେ, ତାକି ମୋର୍ ଯେତ୍କି ବି ନୂଆ ନୂଆ ଭିଡିଓ ମାନେ ଆସିବ, ନୋଟିଫିକେସନ୍ ସବୁ ଆପଣମାନଙ୍କର ନିକେ ଆଗ ପହଞ୍ଚି ପାରବା। କମେଣ୍ଟ କରବେ କି ଆପଣମାନଙ୍କୁ ଆଜିର ଭିଡିଓଟା କେନ୍ତା ଲାଗଲା ଯେ। ଦେଖା ହେମି ଫେର୍ ଆପଣମାନଙ୍କର ସାଙ୍ଗେ ନେକ୍ସଟ ଭିଡିଓରେ। ରହିଲି, ଜୁହାର।